ଦିନେ ଆଗିନ୍ତା ଜାଗିନି ଜାଗିନି କରୁଛନ୍। ହେନ୍ତା କରି ବାଜନା ବଜା ନାଇଁ ଯାଏ। କେନ୍ତା ହେବା? ଇହାଦେ ହେବା କରୋନା ସେ ମରିମା। ଏଇଟା ଆମର ଭାରତର ପ୍ରଧାନମନ୍ତ୍ରୀ ହଉଛନ୍ ନରେନ୍ଦ୍ର ମୋଦି। ହଁ, ଖାଉଟି ତେଲ ବିଲେ ବଢୁଛେ ରେ। ହଁ, ସବୁ ବଢୁଛେ। ପଢି ପାରବୁ ଭେ? ନାଇଁ ପାରୁ। ହଁ, ପନିପରିବା ହେଲେ ବଢୁଛେ ରେ। କୋ ନାଇଁ କହନ। ପଢି ପାରବୁ ଭେ? ଦିନ ବେଲେ କହୁଛନ୍ ଠେଁ। ହଁ। ଇଆଡ଼େ ଗ୍ୟାସ୍ ବିଲେ ବଢୁଛେ। ହଁ, ଇଆଡ଼େ ପେଟ୍ରୋଲ ଡିଜେଲ ବିଲେ ବଢୁଛେ। ହଁ। ଯେତ୍କି ଦୁଟା ବଢୁଛେ, ଇଆଡ଼େ କରୋନା ବିଲେ ହେତ୍କି ଦୁଟା ବଢୁଛେ। ସବେ ବଢୁଛନ୍। ଆର୍ ଆମର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଦାଢ଼ି ବିଲେ ହେତ୍କି ଦୁଟା ବଢୁଛେ। ହଁ। ହେ ଦାଢ଼ି ଯେତ୍କି ଦିନ ତ ବଢବା, ହେତ୍କି ଦିନ ତ ରେଟ୍ ପଡବା। କରୋନାର ମହିମା କିଏ କହେମା? ଆର୍ କିଏ କହେବା? କରୋନାର ମହିମା ବୋଲ ବୃନ୍ଦାବନ ବିହାରୀ ଲାଲ କି। ତାକ ଦୁଲ ଦୁଲ ବାଜା ବାଜେ। ନିର୍ଜୀବ ଆଗେ ସଜୀବ ନାଚେ, ଶିଷ୍ୟ ତଳେ ଗୁରୁ ପଡ଼େ। ଆଚ୍ଛା, ଆଚ୍ଛା। ଆମେ ଯେନ୍ ଭାଇ ମନ୍ଦିର୍ କେ ଯେନ୍ ଯାଉଛୁ, ତାକ ଦୁଲ ଦୁଲ ବାଜା ବଜୁଛେ କି ନି? ହେ ଯେନ୍ ଅଛେ ଜଗନ୍ନାଥ ମହାପ୍ରଭୁ ବୁଡ଼ି ତୁ, ହେ କାଠେ କାଁ ଜୀବନ ଅଛେ, ଇଟା ହଉଛେ ମନୁଷ୍ୟ ହଉଛେ ଆମେ ସଜୀବ। ସଜୀବ। ସଜୀବ ଆଗେ, ନିର୍ଜୀବ ଆଗେ ସଜୀବ ନାଚେ। ଶିଷ୍ୟ ତଳେ ଗୁରୁ ପଡ଼େ। ହେ ଆମେ ବୁଢ଼ିଆ ମାରୁଛୁ। ସତ୍ୟବାନ ସାବିତ୍ରୀ ସତୀ ତିରି। ସେ କାଁ ହେଇକରି ସତୀ ତିରି ହେଇଥିଲା? ନାଇଁ, ସେ ସକାଲୁ ଗାଧି କରି, ଦେ ଦେବତା କରି କରି, ଖର୍ସି ଜଗଳା ସବୁ କରି କରି, ମା କେ ପାଏନ୍ ଗୋଡ଼େ, ଶାଶ୍ କେ ପାଏନ୍ ଗୋଡ଼େ, ଶ୍ୱଶୁର୍ କେ ପାଏନ୍ ଗୋଡ଼େ ଦେଇକି, ଷାଠି ଖୁଡ଼େ ଥୁଇକେ, ଦେ ଦେବତା କରି କରି ସ୍ୱାମୀ ସେବା କରୁଥିଲା। ହଁ, ସେଥିରୁ ଆର୍ କାଁ ବଡ଼ କଥା ଅଛି କାଁ? ହଁ। କି ନା ମାନେ ସକାଲୁ ଗାଧି ଯାଉଛ, ବର୍ତ କରୁଛ, ହଁ, ବର୍ତି ଗଛ ଦେଖିଲେ ପାଏନ୍ ରୁଚି ଦଉଛ, ପିପଲ ଗଛ ଦେଖିଲେ ପାଏନ୍ ରୁଚି ଦଉଛ, ତୁଳସୀ ବୁଟା ଦେଖିଲେ ପାଏନ୍ ରୁଚି ଦଉଛ। ଇ ମାନେ କାଣା ପାଇଛନ୍ ଅର୍ଥ? ନାଇଁ, ସକାଲୁ ଗାଧବେ ଆର୍ ଗଛ ତଲ୍ ତଲ୍ ପାଏନ୍ ରୁଖିବେ। ସେ ସକାଲୁ ଗାଧୁଛନ୍, ପାଏନ୍ ଗୋଡ଼ କରୁଛନ୍, ହେ ପାଏନ୍ ଗୋଡ଼ ନାଇଁ ରୁଖି, ମିର୍ଚା ଗଛେ ଜଗାସି, ହଁ। ପାତଲଘଣ୍ଟା ଗଛେ ଜଗାସି, ବାଇଗଣ ବି ଜଗାସି, ଭେଣ୍ଡି ବି ଗଛେ ଜଗାସି। ହଁ, ତୁନ୍ ବେଲେ ପାଏସି। ସେଟା ବିଲେ ମନ୍ ନାଇଁ। ହଁ, ସେଟା ବିଲେ ମନ୍ ନାଇଁ। ଗୋ ବେଲା, ଯେନ୍ କରୁଛ ବର୍ତ, କାଣା ପାଇଛ ଅର୍ଥ? ହାଁ? କିଏ କାର୍ ଘର୍ କାଜେ ଫେରିଛ କୁହ ତ ବେଲା। ତମେ କରୁଛ ସିନା ବର୍ତ। ଆଗେ ଆର୍ ଯୁଦ୍ଧର ପଛେ ବୋଲସନ୍। ସେଟା କାଣା ବୋଲସନ୍? ରାମ ଯେତେବେଲେ ରାବଣକେ ମାରି ଗଲେ, ଏ ଯେ ହାତକୁ ଗଲେ, ବାମ ହାତକୁ କହିଲେ ଡାହାଣ ହାତକୁ କହନ୍ତି, ଖାଇଲା ବେଲରେ ଆଗେ ଖାଉ, ଆର୍ ଯୁଦ୍ଧ ବେଲରେ ପଛେ ଥାଉ। ଯୁଦ୍ଧକୁ ଯେତେବେଲେ ଯିମା, ଆଗ ଡେବ୍ରି ହାତ ଯାଉଛେ କିନ୍ତୁ ଧନୁ ଧରବା, କିନ୍ତୁ ଇ ହାତ, ବାମ ହାତ ପଛେ ଥିବା। ପାର୍ଟି, ଇମାନେ ଆଇଛନ୍ ରାତି, ପିଇଦେଲେ ଦେଶୀ ଆର୍ ଏସି, ଇଟାକୁ ନିଶା ହେଇଗଲା ବେଶୀ, ଇମାନେ ତିନି ଖଣ୍ଡ ଗାଡି ବେଶୀ, ମାନେ ମାରପିଟ ହେଇଗଲେ ବେଶୀ, ମନା କଲେ ମହଦା ଲୋକ, ମହଦା ଲୋକ ଲଗାଲେ ହାତ, ମହଦା ଲୋକେ ମାଇଲେ ଲାତ, କାହିଁ ଖାତେ ଶିକାର ଭାତ, ଏଟା ଉଲ୍ଲେ ବାଟେ ବା। ଇଟା ହଉଛେ ମେଲା କା ସୁଗନା ଲାଗୁଛନ୍ ମା, ବନ୍ଧୁର ନାଇଁ କଥା ଛାଡ଼ ବାଲା, ଆର୍ ଲାଗବେ ମା। ବୋଲ ବୃନ୍ଦାବନ ବିହାରୀ ଲାଲ।